ପଲା କି, ପୁରା ପତକି ଦଉଛେ ନ। ପଲା, ଇଟା କାଣା ରେ ବା, ପଲା କି? ପଲା କି, ପଲା କି। ସବୁ କିଛି କିନା ଗୁଟେ ନ ଗଦେଇ ଦେଇଛେ, ପୁରା ପତକି ଦେଇଛେ। ହେ ଗାଇସ୍, ଜୁହାର, ଜୟ ମା ସମଲେଇ। ସବକେ ସ୍ୱାଗତ କରୁଛେଁ ଫେର୍ ଗୁଟେ ନୂଆ ବ୍ଲଗ୍ ଭିଡିଓରେ। ଆଶା କରୁଛେଁ ସବେ ଭଲ୍ ଥିବ, ମୁଇଁ ବି ବହୁତ ବଢ଼ିଆରେ ଅଛେଁ। ତ ଆଜି ଏନ୍ତା ଏ ପାଖେ ବର୍ଷା ହେଲା ଯେ ଦେଖ, ଏଇଟା ମୁଁ ଘେତ୍କେ ଆଇଥିନି, ପଲା କିଛି। ଏନ୍ତା ଏ ପାଖେ ବର୍ଷା ହେଲା ଯେ ପୁରା ଡୁଲି ଯାକ ପୁରା ପଲାକେ ହୁଲେ ନଉଥିଲା ନ। ବର୍ଷା କାଣା କହେମି, ଏନ୍ତା ଦେଖ ପାଏନ୍ କେନ୍ତା ଯାଉଛେ ଦେଖ। ବର୍ଷା ତ ଭାଇ ମନ୍ କଲେ ଏନ୍ତା ପାଏନ୍ ଯାଉଛେ ଦେଖ। ସବୁ ଘିଚି ନେଇଥିଲା ସବୁ ପଲା ଯେ। ଏଟା ଘିଚିକିନା ଇହାଦେ ଗୁଟେ ନ ଗଦେଇଛେଁ ଦେଖ। ଗୁଟେ ନ ଗଦେଇଛେଁ ସବୁ ପଲାକେ ଏଟା। ଏନ୍ତା ଏ ପାସେ ବର୍ଷା ହେଲା ଯେ ସବୁ ଡୁଲିରେ ଘିଚି ନେଇଥିଲା ନା। ଏଟା ଅଧା ପଲା ମାରୁଥିଲେ ଯେନ୍ ପାସେ ବଡ଼ ହେଲା ଯେ ପଲା ମାରା ଛାଡ଼ି ଦେଇକିନା ଭାଗଲେ ଭୁତି ବାଟେ। ଏନ୍ତା ବର୍ଷା, ଏନ୍ତା ବର୍ଷା ଯେ କାଣା କହେବ। ଇଆଡ଼େ ଦେଖ, ଡୁଲି ମାନେ ସବ୍ ପ୍ୟାକ୍, ଇ ଏୟାର ର ଉପରେ ପାଏନ୍ ଯାଉଥିଲା ପୁରା। ଏନ୍ତା ପଲା, ସବୁ ପଲାକେ ପୁରା ଘିଚି ନଉଥିଲା ନ। ବର୍ଷା ଏନ୍ତା ଏ ପାସେ ହେଲା ଯେ ସବୁ ପଲାକେ ଘିଚି ନଉଥିଲା ନ। ସବୁକେ ଧୋଇ ନୁଆ, ଏଇଟା ଅଧା ଅଛେ ତାର ନେଇକି ଯିବା। ଏଇଟା ଯେନ୍ଟା ନେଇ ଧୋଇବାର ତାର ଧୋଇଲାଟା ମାନେ ସବୁ ଘିଚି ନଉଥିଲା ଏଇଟା। ଏଇଟା ଏତ୍କି ଧୁଆ ହେବା। ଏଇଟା ଧୋଇକିନା ଫେର୍ ରଖବାର୍ ପଡ଼ବା। ଆର୍ ଇଆଡ଼କେ ପଲା ଏଇଟା ଅଛେ, ପଲା ମାରବେ କାଲକେ। ପାଏନ୍ କେନ୍ତା ଦେଖ ପୁରି ଗଲା। ପାଏନ୍ ନି ଥି ଆମେ ପାଏନ୍ ଲଗାମୁ ବୋଲୁଥିନୁ, ଏନ୍ତା ବର୍ଷା ହେଲା ଯେ ପାଏନ୍ ପୁରି ଗଲା। କାଣା କହେବ କହ? ପୁରା ପାଏନ୍। କେନ୍ ପାସେ ବର୍ଷା ହଉଛି, କାଣା କହେବ? ମୁଇଁ ଆସ୍ନି ଏଇଟା ଦେଖୁଛ ତ, ଜରିକେ ଉଡ଼ିଛେଁ। ବର୍ଷାରେ ଭାଇ ବର୍ଷା। ଏଇଟା ଆଜି ଆମର ଇନ ପୂଜା କରାହେଲା, ଆରୁ ଏଇଟା ପଲା ମାରା ହେଲା। ଏଇଟା ସିନ୍ଦୁର ପଡ଼ିଛେ ତାର, ସିନ୍ଦୁର ଡବା। ଏଇଟା ଏତେ ପଲା ମାରା ହେଇଛେ, ଆର ଫେର୍ ଏତ୍କି ମାରଲେ ଆଉ ଛାଡ଼ିଦେଲେ। ଯେନ୍ ବର୍ଷା ହଉଛେ ଯେ କାଣା ହେଲେ, କାଣା ରହେବେ ଭୂତି ବାଲେ ହେଲେ କହ। ଦେଖ, ଆରେ କେନ୍ତା ମାଏଟ୍ ମାନକେ ହୁଲେଇ ଆନସି ଦେଖ, ବର୍ଷା ହଉଛେ। ଏଇଟା ଗଲା ଥରଟା, ତାର ସିଆଡ଼େ ଦେଖ। ଏନ୍ତା ବର୍ଷା, ଇଏ ଚାଞ୍ଚବାର ଥିଲା, ଇଆଡ଼େ ଆର୍ ବି ଚାଞ୍ଚି ନି ହେଲା ପୁରା। ଆଁଠେ ଆଁଠେ ପାଏନ୍ ଅଛେ, କାଣା ଚାଞ୍ଚବ କହ? ଇଆଡ଼େ ଆମେ କପାଣ୍ଡ ଦେଖି ଯାଇଛୁଁ, କପାଣ୍ଡ କେନ୍ତା କେନ୍ତା ଅଛେ, ଚାଲ କପାଣ୍ଡ କେ ଯାଉଛେଁ, ଦେଖଉଛେଁ ତମକେ। ବର୍ଷା ତ ଭାଇ ବର୍ଷା, ଏନ୍ତା ବର୍ଷା, କାଁ କରବ କହ? ଦେଖ ପାଏନ୍ କେନ୍ତା। ଇଟା 12 ବଜେର କଥା, ଇଟା ପାଏନ୍ ଟିକେ ନାଇଁ ଥାଇ, ଆର୍ ଇହାଦେ 2 ବାଜୁଛେ, ବର୍ଷା ହେଲା ଘଣ୍ଟେ ଯେ ପୁରା ଦେଖ କେନ୍ତା ପାଏନ୍, ପାଏନ୍ ରେ ପାଏନ୍ ଖାଲି। ଆମେ ପାଏନ୍ ଲଗାମୁ ବୋଲୁଥିନୁ, ପଲାଗାରିରେ ପାଏନ୍ ଟିକେ ନାଇଁ ଥାଇ। ଇହାଦେ ପାଏନ୍ କେନ୍ତା ହେଇଛେ ଦେଖ। ପାନିରେ ପାନି, ବର୍ଷା ମନ୍ କଲେ ଠୁକି ଦଉଛେ, ମନ୍ କଲେ ଏଟା। ଆଉ ଆରେ ଇଆଡ଼େ ମୋର୍ ବାପା ମାନେ ଅଛନ୍ ଏଟା, ମୋର୍ ବାପା, ମୋର୍ ଭାଇ, ମୋର୍ ମା ଅଛନ୍ ଏଟା, କପାଁର ଆଡ଼େ। ତ ଚାଲ ମୁଇଁ ଯାଏସିଁ, ଦେଖୁଛେଁ ଇଆଡ଼େ କେନ୍ତା କେନ୍ତା ଅଛେ କପାଁର ହାଲ୍। ଚାଲ ଯିମା। ଇଆଡ଼େ ଦେଖ ଆମର୍ କପାଁଟେ ଏଇଟା ପୁରା ସେ ନୂଆ ତେଲା ଏନ୍ତି ପାଏନ୍ ହେଇଛେ ପୁରା, ଯେନ୍ତା ବର୍ଷା ହଉ। ବରା ବୁରି ସବୁ ଏଇଟା ହୁଲେଇ ଆନିଛେ। ଏନ୍ତା ସିନ୍ ଅଛେ। ବରାକେ ହୁଲେଇ ଦେଇଛେ ଦେଖ। ଏଟା କପା ଗଛ ଥିଲା ଏନ୍ତା। ଏଟା ବରା ଦିଆ ହେଇଥିଲା ଯେ ଏଇଟା ସବୁ ବରାକେ ଦେଖ କେନ୍ତା ପାଏନ୍ ହେଇଛେ ଯେ ସବୁ ବରା ହେଟା ହେଇଛେ। ଇଆଡ଼େ ମୋର୍ ଭାଇ ଆର୍ ମୋର୍ ମା ପଛେ ପଛେ ଅଛନ୍। ପଚାରା ଯାବା ମୁଇଁ ଇହାଦେ। ଚାଲ ଯିମୁ। ପଚାରା ଯାବା ମୁଁ। ଏ ଦେଖ। ଏନ୍ତା କୁଡ଼କୁଡ଼ି ଦେଇଛେ ଯେ ପୁରା ସେ ପଥର ମାନେ ଦିଶୁଛେ ଏଇଟା। ଯେନ୍ତା ବର୍ଷା ହଉ। ଆର୍ ଇଆଡ଼େ ଦେଖ, ଦେଖ ଆଗକେ। ଏ ଦେଖ, କେନ୍ତା ନାଲ୍‌ରେ ଏନ୍ତା ପାଏନ୍ ହେଇଛେ ଦେଖ ଏଟା। ନାଲ୍ ଖତରା ହେଇ ପାସେ ଅଛେ। ନାଲେ ମୁଇଁ ଯାଉଛେ ଏଟା। ଦେଖ, ଖତରା ସିନ୍ ଅଛେ ଏଟା ପୁରା। ସେ ନଏଦ୍ ଫେଲ୍ ହେଇଯିବା ଏନ୍ତା କପାଁଟେ ବର୍ଷା। ଏନ୍ତା ବର୍ଷା ବର୍ଷି ଦଉଛେ ଯେ ପୁରା ବର୍ଷା ନାଇଁ ହଉଥି, ବର୍ଷା, ବର୍ଷା, ବର୍ଷା ହେଲା ଲଗାତାର ବଢ଼ ହେଇଯାଉଛେ ପୁରା। ଏଇଟା କପା ଚାରା ଅଛେ, ଏଇଟା ଆମେ ଇହାଦେ କପା ଘିଚି ନେମୁ। ଆର୍ ଜରାମୁ, ଜଗେଇ ଦେମା। ଏଇଟା ଯେନ୍ କପା ଚାରା ଅଛେ, ଏନ୍ତା ମଜା ମଜାରେ ହୋ, ଏଇଟା ଗୁଟେ ଛୋଟ୍ ଅଛେ, ଇ ଗଛ୍ ଛୋଟ୍ ଅଛେ ଏଇଟା। ଇ ଗଛ୍ ନ ଗୁଟେ ଜଗାମୁ, ହେ ଗଛ୍ ଦେଖ କେଡ଼େ ହେଇଛେ ତାର୍ ସିଆଡ଼େ, ଆର୍ ଇଆଡ଼େ ହେଇଛେ। ଏନ୍ତା ଗୁଟେ ଗୁଟେ ଦେମୁ। ଏ ଦେଖ, ଏ ପାଏନ୍ କେନ୍ତା ହଉଛେ ଦେଖ। ଏ ଭୁରି ଭୁରି କରୁଛେ ଆର୍ ଏଇଟା ଫେର୍ ଉପରୁ ପାଏନ୍ ହଉଛେ ଏଇଟା। କେତେ ଦୂର ଦେଖ, ନଏଦ୍ ହେଲା ଏନ୍ତି। ଇହାଦେ ଆମେ କପା ଚାରା ଘିଚୁଁ, କପା ଚାରା ନେଇକିନା ଇହାଦେ ଜଗାମୁ। ଯେନ ଗଛ୍ ନି ନା, କାଲି ହେନ ଜଗାବାର ଅଛେ। ଏ ଦେଖ, ଚାରା ଘିଚୁଛନ୍ ଇଆଡ଼େ। ଚାରା ଘିଚିକିନା ଫେର୍ ନେମୁ ଇହାଦେ ଜଗେଇ। ଜଗାମୁ। ଖୁଚା ଦେମୁ ଯେନ ଗଛ୍ ନି ନା, ଗଛ୍ ନି ଥିଲା ଜାଗା ମାନେ। ଇଟା ଦେଖ, ଇଟା ଗଛ୍ ଅଛେ, ଇଟା ମଝା ଥି ଗଛ୍ ନି ନା, ଗଛ୍ ମରିଗଲାନ। ହେନ୍ତା ଜାଗା ମାନକେ ଦେମା, ଗୁଟେ ଗୁଟେ ଜଗା ତେଲ୍ ନେମା। କେତେ ଚାରା। ଦେଖ କେନ୍ତା ଚାରା କେନ୍ତା ହେଇଛେ ଦେଖ। ଏଟା କପା ଚାରା ପକେଇଛୁଁ ଆମେ। ଦେଖ କପା ଚାରା ଏଇଟା। ଏ ଦେଖ। କପା ଚାରା। ଇହାଦେ ଆମର ଏଇଟା ଜଗାମୁ। ଏ ଦେଖ ଗଛ୍ ଦେଖ କେଡ଼େ ହେଇଛେ କପା ଗଛ୍। ଏଡ଼େ ଏଡ଼େ ହେଇଛେ। ଏ ଚାରା ଏଡ଼େ ଏଡ଼େ। ମୁଇଁ ଇହାଦେ ଜଗୁଥିନି ଆର୍ ପହ୍ଲା ସରିଗଲା, ଇଆଡ଼େ ମୋର୍ ଭାଇ ପହ୍ଲା ଘିଚି ଦେଇଛେ। ଦେଖିପାରୁଥିବ ହାତ୍ କେନ୍ତା ହେଇଛେ ଦେଖ। ହାତ୍ ପୁରା କାଦ ବୁଡୁବୁଡି ହେଇଛେ, ଜଗୁଥିନି। ଇଆଡ଼େ ମୋର୍ ମା ଜଗୁଛନ୍। ଆର୍ ଇଆଡ଼େ ମୋର୍ ଭାଇ ଏଟା ପହ୍ଲା ଘିଚୁଛେ। କପା ପହ୍ଲା। ଆର୍ ମୁଇଁ ଇନ ହାତ୍ ଧୋଇବାକେ ଆଇଛେଁ ଇହାଦେ। ମୁଇଁ ବି ପହ୍ଲା ଏଟା ଆନିଛେଁ, ପହ୍ଲା ତ ନକେ। ପହ୍ଲା ଘିଚୁଛେ, ପହ୍ଲା ଘିଚି ନି ଖାଇବାର୍ ତା। ନା ମୁଇଁ ହାତ୍ ହୁତା ଧୋଇ ଦଉଛେଁ। ଆର୍ ଯିମି ତାର୍ ନକେ ପହ୍ଲା ଘିଚି ଲାଗମି। ଇଆଡ଼େ ମୋର୍ ଭାଇ ଇଟା ପହ୍ଲା ଘିଚୁଛେ। କପା ପହ୍ଲା ଘିଚବା। ଏତେବେଲୁ ପଠେଇ ଦେଇଛନ୍ ଘିଚବାକେ ଯେ ଆମେ ଜଗେଇ ସାରନୁ ନା, ଏଇ କପା ପହ୍ଲା ଘିଚି ନି ସାରବା ତା। ଏନ୍ତି କରି କରୁଛୁ କେନ୍ତା, ହାଁ? ପହ୍ଲା ଘିଚବା ଲାଗି ସବୁ ଘିଚିକିନା ଗୁଟେ ନ ଗଦେଇ ଦେଇଛେ, ପୁରା ପୋତକି ଦେଇଛେ। ପହ୍ଲା ଘିଚି ପୁରା ପୋତକି ଦଉ। हाँ, ये समस्या है रे, क्या बोलने का? ए, तू इसके साथ मत घूम रे। ବୁଝୁଛେନ? ପହ୍ଲା ଘିଚୁଛେ ମା, ଚାଷ। ପହ୍ଲା ଘିଚୁ ବୋଇଲେ ଯେ, ଦେଖ କେନ୍ତା ପୁତକି କରି ଗଦେଇଛେ, ଦେଖ ଯେନ୍ ଦେଖ। ଏ ଦେଖ, କେନ୍ତା ଗଦେଇଛେ ଖାଲି ଗୁଟେ ନକେ। ଇଟା କାଣା ରେ ବୁଆ, ପହ୍ଲା କି? ଅଦରା ଏ ପାସେ ପହ୍ଲା ଘିଚିଛେ। ପହ୍ଲା ଘିଚା ଦେଖ ନା ତାର୍। ଆଜି ସାଇଜ୍ କରୁଛେ ଏଇଟା। ଘିଚି କରି ସାଇଜ୍ କରସନ୍। ଘିଚଲା ବେଲେ ଲୋକ୍ ସାଇଜ୍ କରସନ୍ ନା, ଏଇଟା ପହଲା ଘିଚି କରି ଗଦେଇ ଦେଲା, ଇହାଦେ ସାଇଜ୍ କରୁଛେ ଗୁଟେ ଗୁଟେ କରି। କାଁ କରବ କହ? ମୁଇଁ ଇହାଦେ କପା କୁପି ଜଗେଇ ସାରିଲି ନା, ଆରେ ଇହାଦେ ମୋର୍ ମା ଆର୍ ମୋର୍ ଭାଇ ଜଗଉଛନ୍। କେତେବେଲେ ଯିମୁ ଇଆଡ଼େ ଦେଖମା କେନ୍ତା। ଆର୍ ଇନ ଦେଖ କେନ୍ତା ପାଏନ୍ ଯାଇଛେ ଯେ ଦେଖ ଏଇଟା। ଏଇଟା କପାର ସିନ୍ କିଛି ଇ ପ୍ରକାର ଅଛେ। ଏଇଟା କପାର ସିନ୍। କେନ୍ତା ନଏଦ୍ ଗଲା ଏନ୍ତେ ପାଏନ୍ ଯାଇଛେ ଦେଖ। ଇଆଡ଼େ ସେ କପା ଗଛ୍ ମାନେ ଇଆଡ଼େ ସେ। ଆର୍ ଇଆଡ଼େ ମୋର୍ ଭାଇ ଆର୍ ମୋର୍ ମା ଇଆଡ଼େ ଜଗଉଛନ୍। ଇଆଡ଼େ ଜଗଉଛନ୍, ମୁଇଁ ଇଆଡ଼େ ଅଛେଁ। ତ ଚାଲ ଯିମା, ନକେ ଯାଉଁ, ଜଗେଇ ସାରିଲେ ନା ଦେଖମା। ଚାରା ତ ମୋରଟା ସରିଦେନି ନ। ତାପରେ ବିହନ ଜଗାମି ଇଆଡ଼େ। ଚାରା ନି ପଡ଼ଲା। ଏଟା ଗୁଟେ ଅଛେ ଯେ ଆଟକେ ଆନି ଯୋଉନ ଇହାଦେ। ଇହାଦେ ଯିମା, ବିହନ ଦିଟା ଉଲେଇ ଯାଇଛେ ତ ବିହନ ଜଲେ ଜଗେଇ ଜୁଗା ଦଉଁ। ଇଆଡ଼େ ଦେଖ, ଏନ୍ତା ଇଟା ତ ସେ ନଏଦ୍ ଗଲା ଏନ୍ତେ ପାଏନ୍ ଯାଇଛେ ଭାଇ। ଖତରା ହେବା ତ ବର୍ଷା ହେଇଛେ ଜାଣିଛ ତ। ତ ଆଉ ନାଇଁ ଯିବ। ଇଆଡ଼େ ଦେଖ, ସବେ ଜରି ଗୁଟେ ଗୁଟେ ଲଗେଇନ ଆର୍ ଭୁରି ଭୁରି ପଡୁଛେ ଯେ ଜଗଉଛୁଁ। ଚାରା ଜଗେଇ ସାରନୁ, ଇହାଦେ ବିହନ ଜଗାମୁ। ଏ ଦେଖ ବିହନ। କପା ବିହନ ଅଗଲି ଯାଇଥିଲା, ଏତେ ତ ଜଗେଇ ଦଉଛୁଁ। ଚାରା ପକେଇଥିନୁ, ଚାରା ନି ଫୁଟଲା। ଇହାଦେ ଏତେ ବିହନ ଅଛେ, ଏ ବିହନ ବି ଇହାଦେ ଜଗେଇ ଜୁଗା ଦଉଁ। କେନ୍ କେନ୍ ଗଛ୍ ନାଇଁ ନ ଯେ ଦେଖି ତଳି ଅଛେଁ ମୁଇଁ। ବିହନ ଜଗାମୁ ଇହାଦେ। ଚାଲ, ଇଆଡ଼େ ମୋର୍ ମା ଆର୍ ମୋର୍ ଭାଇ ଜଗଉଛନ୍ ଇଆଡ଼େ। ଆର୍ ମୁଇଁ ଇଆଡ଼େ ଜଗଉଛେଁ। କପା ବିହନ ଦେଖ। ଏତେ ବିହନ ଅଛେ ନ, ଏତ୍କି ଏତ୍କି ତିନ୍ ଲୋକ୍ ଧରିଛୁଁ। ସବୁ ତ ଚାରା ପକେଇ ଦେଇଥିଲେ, ଚାରା ବି ନି ପୁରଲା, ଗୁଟେ ଆଁଟେ ଅଛେ। ଆନିକିନା ଫେର୍ ଜଗାର୍ ଲାଗି ହେବା। ଇନ ଦେଖ କେନ୍ତା ବିହନ ଜଗା ଯାଇଛେ, ବିହନ ଗୁଟେ ପକାନି। ଗୋଡ଼େ ଦଉଛେ ନ ଏଟା କରେ, ଆର୍ କେତେ କେତେ କରିଦବ। ଇନ ଗଛ୍ ନାଇଁ ନ, ଏଟା ଲଟା କେନ୍ତା ହେଇଛେ ଦେଖ। ଇନ ଦେଖ କପା କେନ୍ତା ଜଗାଉଛେଁ, ଗଡ଼େ ସେଟା ଏଠି ଆଠି ବର୍ଷା ଯେନ୍ ହଉଛେ କାଣା ଗଡ଼େ ଟିକେ ଏନ୍ତା କରିଦବ। ଗୁଟେ ବିହନ ଗଲା, ଏନ୍ତା ଢାବି ଦବ। ହେଲା। ଏତ୍କି ବିହନ ଅଛେ, ଜଲଦି ଜଗେଇ ଜଗା ଦେସି। ଇଆଡ଼େ ମୋର୍ ଭାଇ ଆର୍ ମୋର୍ ମା ଜଗଉଛନ୍। ଲଟା କେନ୍ତା ହେଇଛେ ଦେଖ। 4-5 ଦିନ ହେଇଛେ ବରଷା ଦଉଛୁଁ, ବର୍ଷା ହେଇଗଲା ଯେ କେନ୍ତା ଲଟା। ଦେଖ ସିରିୟଲ୍ ସବ୍। କପା ଗଛ୍ ତ ଇନ ଦିଶବାର୍ ନାଇଁ ଦେଖ। ଏଥିରେ ନାଇଁ ନ କପା ଗଛ୍। ଗଛ୍ ଦେଖ। ଗଛ୍ ଏଡ଼େ ଅଛେ, ଇଆଡ଼େ ଲଟା କେଡ଼େ କେଡ଼େ ହେଇଗଲାନ। ଲଟା ଛିଚାନ। ଚାଲ ଜଗେଇ ଜୁଗା ଦଉଁ। କେତେ ଦୂର ଯାଉଛି ଦେଖ। ଜଗେଇ ଜୁଗା ଦେସୁଁ। କପା ଗଛ୍ ଜାଗାରେ ସେ ସିରିୟଲ୍ ଗୁଟେ ଅଛେ ଏଇଟା। ସେ କପା ଗଛ୍ ନାଇଁ ନା। ଆଉ ବିହନ ଗୁଟେ ଦେସି। ଆରେ ମୋର୍ ଭାଇ ଦେଖ କେନ୍ତା ଜଗଉଛେ ଖାଲି। ଇହାଦେ ଆମେ କପା ଜଗେଇ ସାରନୁ, ଇହାଦେ ଘରକେ ଯିମୁ ନ। ଆରେ ଇଆଡ଼େ ଡୁଲି ଆଡ଼େ ଯାଉଛେଁ, କେନ୍ତା ପାଏନ୍ ବଢ଼ିଛେ ବୋଲେ ଫେର୍ ଫାର୍ ଛେକବାର୍ ପଡ଼ବା। କମିଗଲା ନା ବୋଲେ ଫାର୍ ଛେକବାର୍ ପଡ଼ବା। ପାଏନ୍ ରହେନି ଡୁଲି ଜାନଛ ତ, ବର୍ଷା ଘଣ୍ଟେ ପାଏନ୍ ରହେସି ନ। କାଲକେ ଫେର୍ ପଲ୍ହା ମାରବାର୍ ଅଛେ। ଯଦି ପାଏନ୍ ନି ରହେଲା ବୋଲେ ଫେର୍ ସବୁ ଫେର୍ ପାଏନ୍ ଲଗାବାର୍ ପଡ଼ବା। ହେଥିକାଜେ ପାଏନ୍ ଟିକେ ବାନ୍ଧମି, ଯାଏସି, ଫାର୍ ଦେଖମି କେନ୍ତା ହେଇଛେ ଯେ। ଆଁଟର୍ କଥା କାଣା କହେମି କହ? ଆଁଟ୍ ଯେନ୍ତା ଡୁଲି ହେନ୍ତା, ସବୁ ସମାନ ହେଇଯାଇଛେ, ସବୁ ସମାନ ସିଚୁଏସନ୍। ଇଆଡ଼େ ଦେଖ, ମୋର୍ ହାତ୍ କେନ୍ତା ଲାଲ୍ ଲାଲ୍ ହେଇଛେ ଦେଖ। ଇଟା ବିହନ୍ର କଲର୍, ବିହନ୍, କପା ବିହନ୍ ଜଗୁଥିନି ଇହାଦେ ଯେ କଲର୍। ଆଉ ଇଟା ଯେନ୍ଟା ଆଁଟ୍ କେନ୍ତା ପେନ୍ ଯାଇଛେ ଦେଖ, ହଲ୍ ହଲ୍ ପେନ୍ ଯାଉଛେ। ତାହେଲେ ଦେଖ କେନ୍ତା ପଜରି ଗଲେ, ହଲ୍ ହଲ୍। ଏଇନୁ ଦେଖ, ଦେଖ। ହଁ, ଖାଲ ଗୁଟେ ବୁଡୁଛେ, କେନ୍ତା ପୁରବା ପେନ୍ ଦେଖ, ଦେଖ। ଖାଲି ଟିକେ ନି ଲାଗେ, ପୁରି ଯିବା। ପେନ୍ ଦେଖ କେନ୍ତା ପୁରୁଛେ। ତ ଆଉ ଇ ଖାର୍‌ରେ ପେନ୍ ବେଶୀ ଜୁଟୁଥିଲା, ତ ଇହାଦେ ଖୁଟି ଦିଟା ପିଟି ଦେନି ଆନି ଆରୁ। ଦେଖି ପାରୁଥିବ, ଏଟା ଖୁଟି ଦିଟା ପିଟି ଦେନି। ଇହାଦେ ଆନିବାର ନ ପୁଆଲ ଦେଇକିନା, ମାଏଟ୍ ଦେଇକିନା ଫାର୍‌କେ ଛେକବାର ଅଛେ। ପେନ୍ କେତେ କମିଗଲା ଦେଖ, ଏଟା କେତେ ପେନ୍ ଉଠଲା, ଇହାଦେ କେତେ କମିଗଲାନ। କାଲକେ ଫେର୍ ପଲ୍ହା ମାରବାର ଅଛେ। ଫେର୍ ପେନ୍ ଛାଣି ଛୁଣା ଦେଲା ବେଲେ, ରାତି ବର୍ଷା ନି ହେଲା ବେଲେ ପେନ୍ ପୁରା ଉଠି ଯିବାନ। ପେନ୍ ନି ରହେନ, ବର୍ଷା ହେଲେ ବୁଏଡ୍ ହେଲେ ପେନ୍ ବି ଉଠି ଯାଏ ସେନ ପୁରା। ତ ଇହାଦେ ପୁଆଲ ଦୁଇଟା ଆନି ଯାଉଛେଁ, ପୁଆଲ ଦୁଇଟା ଆନସି ଆରୁ ଛେକି ଦେମି ଫାର୍‌କେ। ଆରେ ଦେଖ, ଏଇଟା ଗୁଟେ ଦେଖ, ଇନ କେନ୍ତା ଏଇଟା ଗୁଟେ ଭୁଲୁ ଅଛେ, ଇନ କଣା ଅଛେ ଏର୍ ତରାତେ, ଏର୍‌ରେ ବି ପେନ୍ ଭାଗି ଯାଉଛେ। ଏଇଟା ମାନକୁ ସବୁ ଚୁଟବାର୍ ପଡ଼ବା ଇହାଦେ, ସବୁ ଚୁଟମି। ମନକେ ଯାଏସେ ପୁଆଲ ଆନମି, ତାପରେ ଚୁଟମି ସବୁ ଗୁଟେ ଗୁଟେ କରି। ନାଇଁ ହେଲେ ପେନ୍ ନି ରହେନ, ସବୁ ପେନ୍ ଉଠି ଯିବା। ଇଟା ପୁଆଲ ଆନିଥିନୁ, ଇଟା ପଲ୍ହା ବାନ୍ଧବାକେ। ପୁଆଲ ନେମି ଆର୍ ଝୁଡ଼ି ଦେମି ନ, ଫେର୍ ସକାଲେ ଆନିଦେମି ନ ପୁଆଲ। ସକାଲେ ଫେର୍ ପୁଆଲ ଆନିଦେମି ନା। ଇଟା ପୁଆଲ ଗଦା ହେଇଛେ, ଇ ପୁଆଲ ନେମି ଇହାଦେ। ଇ ପୁଆଲ ନେମି ଆର୍ ଫାର୍‌କେ ଛେକମି ଇହାଦେ। ଆର୍ ଦେଖିପାରୁଥିବ କେତେ ପେନ୍ ଥିଲା ହେତେବେଲେ, ଇହାଦେ କେତେ ପେନ୍ ଉଠି ଗଲାନ। ବର୍ଷା ହେଲେ ପାରେକେ ପେନ୍ ପୁରି ଯାଏସି ଆର୍ ପାରେକେ ଉଠି ଯାଏସି ନା, ଇଟା ହେନ୍ତା ଡୁଲି ଏ। ଓ, ଇଟା ମାନେ କିଛି ନି ଦିଶତେ, ହେତେବେଲେ ସବୁ ଫୁଲି ଯାଇଥିଲା, ଇହାଦେ କେତେ ଖାଲି ହେଇଗଲାନ। ତ ଫାର୍ ଛେକବାର୍ ପଡ଼ବା। ତ ଚାଲ, ପୁଆଲ ପୁଳି ନେସି, ଫାର୍ ଛେକସି। ଇହାଦେ ଏତ୍କି ଛେକିଛେଁ ଇଟା, ଆର୍ ପୁଆଲ ସରିଗଲା। ଫେର୍ ପୁଆଲ ଦିଟା ଆନି ଗଲେ ଯେ ଏତ୍କି ଛେକିଛେଁ। ଇଆଡ଼େ ମାଏଟ୍ ଘିଚି ଘିଚି ଇଆଡ଼କେ ଦେଇଛେଁ। ପୁଆଲ ସରିଗଲା, ପୁଆଲ ଦିଟା ଆନି ଯିବାର୍ ପଡ଼ବା। ଆଉ ବର୍ଷା ବି ଟିକେ କମିଛେ, ପୁଆଲ ଦିଟା ଆନି ଯାଉ। ଆଡ଼େ ମୋର୍ ଭାଇ ହାଡ଼େ ଯାଉଛେ ପୁଆଲ ଦେଖି, ହାଡ଼େ ନାଲ୍ ତି ପେନ୍ ଉଠବା ବୋଲେ ଯିନି ହେନ ଆଡ଼କେ। ଚାଲ ଯିମା, ପୁଆଲ ଦିଟା ଆନମା। ପୁଆଲ ଦିଟା ଆନି ଯିମା ଚାଲ। ଇଆଡ଼େ ଦେଖ, ଆମର ପଲ୍ହା ରଖିଥିନୁ, ଏଟା ପଲ୍ହା ମାନେ ଉଲ୍ଟି ଉଲ୍ଟା ଯାଇଛେ ପଲ୍ହା। ଇ ଡୁଲିରେ ଏତେ ପେନ୍ ଅଛେ। ଆରେ ଆମର ହେ ତଲର୍ ତି କମି ଗଲାନ ଯେ ଛେକବାର୍ ପଡ଼ବା। କାଲକେ ପଲ୍ହା ରୁଇବାର ଅଛେ, ନି ଛେକଲେ ନି ହୁଏ। ତ ଚାଲ ଯିମା, ପୁଆଲ ଦିଟା ଆନମା। ଏଟା ପଲ୍ହା ଗଦା ହେଇଛେ, ଘିଚି ନଉଥିଲା ଯେ। ଏଥିରେ ବି ଏନ୍ତା ପେନ୍ ଯାଉଛେ ଦେଖ। ଏଥିରେ ପେନ୍ ଯାଉଛେ। ଦେଖ, ନାଲେ ଏଟା ଫେର୍ ପେନ୍ ପୁରା ପେକ୍ ହଉଛେ। ହ୍ୟାଡ଼କେ ଯିନି ହେନା। ନାଲେ କେତେ ପେନ୍ ହଉଛେ ଦେଖ। ହ୍ୟାଡ଼କେ ଯିନି ହୁଏ, ହ୍ୟାଡ଼େ ପୁଆଲ ଗୁଡା ଅଛେ, ପୁଆଲ ଆନି ବୋଲୁଥିନୁ। ହ୍ୟାଡ଼େ ଯିନି ହୁଏ ନା। ତ ଆମେ ଫେର୍ ଯାଉଛୁ ନା। କାଙ୍କଡ଼ା ଦେଇକିନା ଛେକି ଦେବାର୍ ପଡ଼ବା। ନା, କାଙ୍କଡ଼ା ଦେମୁ ଆର୍ ଛେକି ଦେମୁ। ଏନ୍ତା ପେନ୍ ହଉଛେ। ହେନ ଛେକି ଦେସି। ତାପରେ ଯିମା। ତ ଆଜିର୍ ଭିଡ଼ିଓରେ ଏତ୍କି, ମିଲମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ଟେ, ସେୟାର ଟେ, ସବସ୍କ୍ରାଇବ୍ ଟେ କରିଦେବ। ଜୟ ମା ସମଲେଇ। ବାଏ ବାଏ।